ହ୍ୟାଲୋ ଫ୍ରେଣ୍ଡସ୍, ହାଏ, ନମସ୍କାର, ଜୟ ମା ଜଡ଼େଶ୍ୱରୀ। Welcome to Raja Puja Sambalpuri vlog. କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲରେ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ଇହାଚିନି ଆମେ ଗୁଟେ ଯିବାର ଅଛି, ଏଇଟା ରିଙ୍ଗ ସେରିମନି ପାର୍ଟି ଯିବାର ଅଛି ବେଲେ ଏଟା ରେଡ଼ି ହେଲିନ ଦେଖୁନ୍। ଚାଲୁନ୍ ଫେନ୍, ଯେନ୍ଟା ବି ହେଇପାରବା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। କେନ୍କେ ଯିବାର ଅଛେ ଯେ କାଣା କରବାର ଅଛେ, ମୁଇଁ ସବୁଟା ଟିକେ ଟିକେ ଆପଣମାନଙ୍କର ସାଙ୍ଗେ ସେୟାର କରିଥିଲି ଯିମି। ଚାଲୁନ୍ ଫେନ୍ ଯିମା। ଏଟା ବାହାରି କରି ପଲେଇ ଆସ୍ଲୁଁ। ଦେଖୁନ୍, ବାଟେ ଏଇଟା ବାଇକ୍ରେ ଟିକେ ମୁଇଁ କରିଦେଇଛେଁ ଟିକେ ଭିଡ଼ିଓ। ତାର୍ ପରେ ଏଇଟା ପହଞ୍ଚି ଆସ୍ଲୁଁ ଆମେ ବରଗଡ଼। ବରଗଡ଼ର କଲ୍ୟାଣ ମଣ୍ଡପ ଯେନେ ଅଛେ, ହେନୁ ହଉଥିଲା ଏଇଟା। ଦେଖୁନ୍, ଏଇଟା ୱେଲକମ୍ କରବାର୍ ଲାଗି ଏଇଟା ସବୁ ବସେଇଛନ୍। ମାନେ ଆମର୍ ପୁଅ ଘର୍ ପାର୍ଟିକୁ ଏଇଟା ଝିଅ ଘର୍ ବାଲେ ୱେଲକମ୍ କଲେ। ମୁଇଁ ଟିକେ ଜଷ୍ଟ ଲେଟ୍ ହେଇଗଲି, ସେମାନେ ଭିତରକେ ଯାଇଥିଲେ ନ। ଏଇଟା ନାସ୍ତା ଦେଇଲେ ହେଲେ ନାସ୍ତା ଲାଗି ଏଇଟା ସମସ୍ତଙ୍କୁ ବସେଇକିରି ଦେଇଛନ୍ ଦୁଇ ଫାଲେ। ଗୋଡ଼ ଗୁଡ଼ା ଦେ ଗୋଡ଼ ଧୋଇ ଧୁଆ କରି ଭିତରକେ ୱେଲକମ୍ କରିକିରି ଏଇଟା ନାସ୍ତା ସମସ୍ତେ ଏଇଟା ଖାଇ ବସିଛୁଁ। ଜଷ୍ଟ ଢୁକେଇ ସାରିଛନ୍ ଆର୍ ମୁଇଁ ପଛେ ଟିକେ ଲେଟ୍ରେ ପହଞ୍ଚିଲି। ବେଲେ ଏଇଟା ଦେଖୁନ୍, ଏଇଟା ସେ ଭୁଆସେନ୍ ଏ, ଏଇଟା ଟିକେ ଭେଟ୍ ପଡ଼ିଗଲୁ, ଏଇଟା ନମସ୍କାର କରିକି ଜୁହାର ଜୁରି କଲି। ତାରପରେ ଏଇଟା ଦେଖୁନ୍, କେତେ ପ୍ରକାରର ମିଠା, ଲଡୁ, ଇଏ ସିଏ ଲାଗିଛେ ତାକର୍। ଇଟା କାଣା କି ଭୁଲିଆ ଆନ୍ ତ, ଏମାନେ ତାକର୍ ଥି ଏନ୍ତା ଲାଗ୍ସି। ଆମର୍ ଟା ଟିକେ ଏତ୍କିରି ନା ହୁଏ, ଭୁଲିଆ ମାନଙ୍କର୍ଟା ବହୁତଟେ ଲାଗ୍ସି। ଦେଖୁନ୍ କେତେ ପ୍ରକାର, ମୁଇଁ ତ ଗନିଛେଁ 60 କି 70ଟା ଆଇଟମ୍ ଗନିଛେଁ, ଆଉର୍ ବି ଅଛେ ଭିତରେ। ମୁଇଁ ସିଆଡ଼କେ ନାଇଁ ଯାଇ, ମୋର୍ ସାମ୍ନାରେ ମୁଇଁ ଯେତ୍କି ଦେଖି ପାରିଲି, ମୁଇଁ ସେତ୍କି ଗନିଛେଁ। ଫଲ୍ ମୂଲ୍, ମିଠା ଫିଠା ଏ ଧରିକିରି ସବୁ ପ୍ରକାରର ଜିନିଷ୍ ଅଛି। ଥିବା 70-80ଟା ଖଣ୍ଡେ ଆଇଟମ୍ ଥିବା, ଆଉର୍ ବି ଭିତରେ ଭିତରେ ଥିବା। ମୁଇଁ ଉପରେ ଉପରେ ଯେନ୍ଟା ବି ଦେଖିଛେଁ, ସେଟା ମୁଇଁ ଗନିଛେଁ ଏତ୍କିଟା। ଦେଖୁନ୍, ଲଡୁ କେତେ ପ୍ରକାରର, ମୁଗିଆ ଲଡୁ, ହୁରୁମ୍ ଲଡୁ, ବୁନ୍ଦି ଲଡୁ, ଚନା ଲଡୁ, ଆର୍ କାଏଁ କାଏଁ ଲଡୁ ହେଟା ସବୁ ଜରି ମାନଙ୍କୁ ଗୁଟେ ଗୁଟେ ଜରିରେ ଗୁଟେ ଗୁଟେ ପେକ୍ କରାହେଇଛେ। ଇଆଡ଼େ ଲିଆ ଡବା ମାନଙ୍କୁ ବିସ୍କୁଟ୍, ଚକୋଲେଟ୍, କୁରକୁରେ ଆଉ ବବୁଲ୍ ଆଉ କାଣା କି ଇଆଡ଼େ ଅଛେ, ତରଭୁଜ ଅଛେ, ଅମୃତମଡ଼ା ଅଛେ, ମକା ଅଛେ, ନଡ଼ିଆ, କେଲା ଆଉ ଅଙ୍ଗୁର, ସାନ୍ତରା, ଏନ୍ତା ଫଲ୍ ମୂଲ୍ ଭିତରେ ବି ବହୁତଟି ଆଇଟମ୍ ଥିଲା। ମୁଇଁ ସିଆଡ଼କେ ନାଇଁ ଯାଇନ, କାଁ କରି ସିଆଡ଼େ ବହୁତଟି ଲୋକ୍ ବସିଥିଲେ ତ, ସେଥିର୍ଲାଗି ଆମକୁ ଲେଡ଼ିସ୍ ମାନେ ଇଆଡ଼େ ଆମେ ଚେୟାର୍ ମାନଙ୍କୁ ଭାଉଁରେ ବସିଥିଲୁ। ଏନୁ ଯେନ୍ ନାଇଁ କହେସନ୍ କେଁ, ଯେନ୍ କଥା, ସବୁ ଜାତିରେ ଜାନିଥିବେ, ଯେତେବେଲେ ଫଲଦାନ କରି ଆଏସନ୍ କି ପିନ୍ଧାନି କରି ଆଏସନ୍, ବଡ଼ ଲୋକ୍ ଜଣେ ଠିଆ ହେଇକିରି ଯେନ୍ କହେସନ୍, ସେମାନେ କହୁଛନ୍ ଏଟା। ଆଉ ଆମେ ଇଟା ଆସୁଥିଲୁ ବାଟେ, ଇନୁ ଗୁଟେ ଦେଖଲୁଁ ଫୁଲ୍ ଗଛ୍, କାଣା କାଣା ନାଇଁ ବଲସନ୍, ଫୁଲ୍ ଫୁଟିଛେ, ସେ ଫୁଲ୍ କେ ଆମେ ପସନ୍ଦ କଲୁଁ, ସେ ଫୁଲ୍ କେ ଆମେ ନେବାର୍ ଲାଗି ଚାହୁଁଛୁଁ, ଏନ୍ତା ସେନ୍ତା ବୋଲିକରି କଥାନି ଟାଇପ୍ର କହେସନ୍, ସେଟା କୁହା ହଉଥିଲା ହେଟା ମୁଇଁ। ସାଉଣ୍ଡ ଟିକେ ବେଶୀ ଭଲସେ ନାଇଁ ଆସୁଥିଲା, ଆମେ ବି କଥାବାର୍ତ୍ତା ଇଆଡ଼େ ସିଆଡ଼େ ହଉଥିଲୁ ତ, ବେଲେ ମୁଇଁ ସେଥିର୍ଲାଗି ସାଉଣ୍ଡଟା ନାଇଁ ଦେଇ, ସେମାନେ ଏନ୍ତା କହେଲେ। ତାର୍ ପରେ ଇଟା ତାକର୍ ପୂଜା ପାଠ୍ ଚଲୁଛେ, ଇଟା ପୂଜା କରସନ୍। ଆମର୍ ଥି କିନି ଏନ୍ତା ବାହ୍ମଣ୍ ନେଇକିରି ଯାଏସନ୍, ସେଟା ତାକର୍ ଜାତି, ଏନ୍ତା ଭୁଲିଆ ମାନେ ତାକର୍ ଜାତିର ଲୋକ୍ ମାନଙ୍କୁ, ତାର୍ ମାନେ ଯେନ୍ ତାକର୍ ମେନ୍ ଲୋକ୍ ଥିବେ, ସେନ୍ତା ଲୋକ୍ କରେଇ ବଲସନ୍। ଆଉ ହେଟା ଏନୁ ପିଢ଼ା, ଆଉ ଜାଗର୍, ଇଏ ସେ ସବୁ କରିକିରି ହେଟା ଦୀପ ଜଲା ହଉଛେ। ମୁଇଁ ପୁରା ଷ୍ଟାର୍ଟିଂରୁ ଇଟା ଦେଖଉଛେଁ ପୂଜା ତାକର୍ ଯେନ୍ଟା ବି ହେଇଛେ। ଆମେ ତ ଏନ୍ତା ଜାନି ନାଇଁ ନା, ଦେଖି ନାଇଁ ମୁଇଁ ଭୁଲିଆ ମାନଙ୍କର୍ଟା କେଭେ, ସେଥିର୍ଲାଗି ମୁଇଁ ଟିକେ ଇଟା ଭିଡ଼ିଓ ଟିକେ କରିକିରି ସେୟାର କରସି ବଏଲି। ଆଉ ଇଟା ଦେଖୁନ୍, ଦୀପ ଧୂପ ସବୁ ଜାଲିକିରି ପିଢ଼ାଟେ ବସା ହେଇଛେ, ପିଢ଼ାରେ ସବୁ ପୂଜା ପୂଜି ଦେଇଦେଲେ। ତାର୍ ପରେ ଇଟା ମୁଡ଼ିଆ ମାରୁଛନ୍, ତାପରେ ନଡ଼ିଆ ନୁଡ଼ି ଫଟାବେ, ଏନ୍ତା କରି ଦେଖୁନ୍ ସବୁ ପୂଜା ଯେନ୍ ଯେନ୍ଟା ତାକର୍ ଦରକାର୍ ସବୁ ପୂଜା କରାହେଲା। ତାପରେ ସେ ପିନ୍ଧାବାର୍ ଲାଗି ଝିଅର୍ ଲାଗି ଶାଢ଼ୀ, ଚୁଡ଼ି, ସୁନା ସୁନି ଯାହା ଯାହା ଦିଆ ହଉଛେ, ସବୁକେ ହଲ୍ଦି ଚାଉଲ୍ରେ ବନ୍ଦେଇକିରି ସେଟା ଝିଅ ପାଖ୍କେ ପଠା ହେବା। ଇହାଚିନି ଦେଖୁନ୍, ପୂଜା ସବୁ ସରିଗଲା ଆରୁ ସେଟାକେ ଚାଉଲ୍ ଆଉ ହଲ୍ଦିରେ ବନ୍ଦାସନ୍ ନା ଯେନ୍ ଝିଟିକିରି, ସେଟା ଇଟା ଦେବେ, ଦୁଇ ଜଣଙ୍କୁ ଡାକ୍ ଦେବେ, ସିଆଡ଼େ ଝିଅ ପାର୍ଟି ଆଡ଼ୁ ଡାକ୍ ଦେବେ ଆଉ ତାହାକୁ ଦେବେ, ସେମାନଙ୍କୁ ଧରାବେ। ସେମାନେ କିନି ଧରସନ୍ ଆଉ ପଏସା ବେନି ମାନେ କେତେ କେତେ ଦେସନ୍ ଯେ ନାଇଁ ବଲସନ୍। ମୁଇଁ ଦେଖେଇ ଦଉଛେ ଆପଣମାନଙ୍କୁ, ଯେନ୍ଟା ବି ମୁଇଁ ଟିକେ ପାଖ୍କେ ବି କରିଦେମି ଭିଡ଼ିଓଟା, ଦିସ୍ବା ବେଲେ ଦେଖେଇଦେମି। ଏଟା ଧରେଇ ଦେଲେ ନ। ଦେଖୁନ୍, ଆଉ ଗୁଟେ ପରାତ୍ ଅଛେ, ସୁନା ସୁନି ସେଟା ବି ଦେବେ। ସେଟା ସେ ଶାଢ଼ୀ ଦୁଇ ତିନ୍ ଖଣ୍ ଅଛେ, କାଣା କି ପିନ୍ହାନିର ଆଉ ଗୁଡ଼୍ ନଡ଼ିଆ ଯେନ୍ ଧରାସନ୍ ସେଟାର, ଆଉ ସୁନା ବି ସବୁ ଇସାଙ୍ଗେ ପିନ୍ଧେଇ ଦେସନ୍ ଇମାନେ। ଖାଲି ମଙ୍ଗଳସୂତ୍ରଟା ରହେସି, ମଙ୍ଗଳସୂତ୍ରଟା ବିହା ବେଲେ ପିନ୍ଧାବେ ବେଦୀ ଉପରେ, ସେଥିର୍ଲାଗି ସେଟା ବି ଆନିକରି ଆଇସିଥିଲି ଯେ ସେଟା ମନା କଲି, ଇହାଚିନି ନାଇଁ ଦିଅ, ସେଟା ବିହା ବେଲେ ଲାଗ୍ବା ବଏଲେ। ଆଉ ଇଟା ଦେଖୁନ୍, ପଏସା ଧରଉଥିଲି 500 ଟଙ୍କା ଯେ ନାଇଁ ବଏଲେ, 500 ଥି ନାଇଁ ହୁଏ ବଏଲେ, ହେଲେ କିନି ଫେନ୍ ଦେବେ 500, 1000 କରି କରି ଦେବେ, ତାର୍ ପରେ ଯାଇକିରି ହେଟା ନେବେ। ନାଇଁ ବଏଲେ, ମୁଟେ ନାଇଁ ଧରୁଁ ବଏଲେ, ଏତ୍କି ଥି ନାଇଁ ହୁଏ ବୋଲିକିରି। ତାର୍ ପରେ କିନି 500 ଟଙ୍କା ଥି ନାଇଁ ହୁଏ ବଏଲେ, କାଣା କି ଏନ୍ତା ଟାଇମ୍ରେ କିନି ଏନ୍ତା କୁହା ବୁଲା ହେସି, ଭଲ୍ ଲାଗ୍ସି, ବହୁତ୍ ମଜା ଲାଗ୍ସି। ଆଉ ଏଟା 1000 ଦେଲେ, ସେମାନେ ଧରିକିରି ଗଲେ। ତାର୍ ପରେ ଇଟା ଗୁଆ ଯେନ୍ ନାଇଁ ଚୋବସନ୍ କେଁ, ସମଧି ଭେଟ୍ ହେଇକିରି ଇଟା ଗୁଆ ଇଟା ଧରାଧରି ହଉଛନ୍। ସେ ତାକର୍ ହାତୁ ତାକର୍ ହାତ୍କେ, ତାକର୍ ହାତୁ ତାକର୍ ହାତ୍କେ ଏନ୍ତା କରି ଧରାଧରି ହେଇକିରି, ତାର୍ ପରେ ହେନୁ ସିଲ୍ ଅଛେ, ସିଲ୍ ଅନା ହେଇଛେ, ସେନୁ ସେ ଗୁଆକେ ଦୁହିକର୍ ଗାମଛାରେ ଗଣ୍ଠା ହେଇକିରି ବାନ୍ଧବେ। ଦୁହିକର୍ ଗାମଛାରେ, ଦୁହି ସମଧିକର୍ ଗାମଛା ଜୁଟେଇ ଦେବେ ଆଉ ସେଥି ଗଣ୍ଠଉଛନ୍ ଦେଖୁନ୍। ଏନ୍ତା ଆମର୍ ଆଡ଼େ ଏନ୍ତା କରସନ୍। ଇଟା ସମସ୍ତିଙ୍କର୍ ଜାତିରେ ଏନ୍ତା କରସନ୍। ଏନ୍ତା ବୋଲିକିରି ନାଇଁ, ସମସ୍ତେ ଏନ୍ତା କରସନ୍। ଆମର୍ ଇଟା ସମ୍ବଲପୁରିଆମାନେ ସମସ୍ତେ ଏନ୍ତା କରସନ୍। ଦେଖୁନ୍, ଦୁହିକର୍ ଗାମଛାରେ ବନ୍ଧା ହେଲା ସେ ଗୁଆଟା, ଆଉ ସେ ସିଲ୍ ଉପରେ କିନି ଏଟା ଥୁଆ ହେବା ସେ ଗୁଆକେ। ଆଗ ନଡ଼ିଆ ପିଟବେ, ତାର୍ ପରେ ସେ ଗୁଆକେ ସିଲପାରେ ଚୁପ୍ବେ, ତାର୍ ମାନେ ସେଟାକେ ଠେସ୍ବେ। ଇଟା ଗୁଆ ଚୁପା ବଲସନ୍। ସମଧିମାନେ ଭେଟ୍ ହେସନ୍। ମାମୁଁ ଘର, ପିଲା ମାମୁଁ ଥିଲେ ବି ହେସନ୍, ଅଜାମାନେ ବି ଥିଲେ ହେସନ୍, ବାପାମାନେ ବି ଥିଲେ ହେନ୍ତା ହେସନ୍। ବେଲେ ଯାର୍ ଯେନ୍ତା ହେନ୍ତା କରାକରି ହେସନ୍। ଇଟା ମୁଇଁ ଭଲ୍ସେ ନାଇଁ ଜାନି କିଏ କିଏ ଯେ, ମୁଇଁ ସୋଚ୍ କହିଦଉଛେଁ। ଇଟା କିଏ କିଏ ବାପା ତ ନୁହେଁ ସେ, ପୁଅର ବାପା ତ ନୁହେଁ ସେ, ଏନ୍ତା କିଏ ତାକର୍ ଥିବେ ହେନ୍ତା। ବେଲେ ସେମାନେ, ମୁଇଁ ଟିକେ ଭଲ୍ସେ ନାଇଁ ଜାନି କିଏ ଯେ, ସେମାନେ ଦୁହି ଘର ଆଡ଼ୁ ଜଣେ ଜଣେ ଇଟା ସମଧି ଭେଟ୍ ହେସନ୍। ପିଲା ଘର ଆଡ଼ୁ ଜଣେ ଆଉ ଝିଅ ଘର ଆଡ଼ୁ ଜଣେ ହେସନ୍ ଇଟା। ଦେଖୁନ୍, ଦୁହି ଗୁଆ ଚୁପା ଚୁପି ହେଇଗଲେ, ତାପରେ ସେ ଗୁଆକେ କିନି ଆଉ ନଡ଼ିଆକେ ଫେନ୍ ପରସାଦ୍ କରିକିରି ଦୁହିକୁ ଦେବେ, ଦୁହି ପରସାଦ୍ ଖାଇବେ। ବେଲେ ପରସାଦ୍ ସେଥିରୁ ଖାଇବେ, ତାର୍ ପରେ ଦୁହେ ଭେଟ୍ ଭୁଟା ହେବେ, ଜୁହାର୍ ଭେଟ୍, ପୁଟ୍ଲା ପୁଟ୍ଲି ହେବେ। ଏନ୍ତା କରି ଆମର୍ ପୁରା ଯେନ୍ତା କରସନ୍ କିନି ମୁଇଁ ସବୁଟା ଟିକେ ଟିକେ ଦେଖେଇ ଦଉଛେଁ। ହେଲେ ବି ତାକର୍ କିନି, ତାକର୍ ବହୁତ୍ ସେନ୍ତା ଯେନ୍ ମିଠା ଫିଠା ଯେନ୍ ଦଉଛନ୍, ବହୁତ୍ଟେ ଆଇଟମ୍ ଦଉଛନ୍। ଆମର୍ ଟା ଟିକେ କମ୍ ଏ, ଆମର୍ ଟା ଲିଆ ହେଲା ଆଉ ଲଡୁ ଲୁଡା ଟିକେ ହେଲା ରେ ବେଲେ ହେଲା, ତାକର୍ ଟା କିନି ବହୁତ୍ଟେ ଆଇଟମ୍ ଯାଉଛେ। ଆଉ ଇଟା ଦେଖ, ସମଧି ଭେଟ୍ ହେଇଗଲେ, ବିହାକେ ବି ହେନ୍ତା କରସନ୍। ଇଟା ଫଲଦାନରେ ପହେଲା ଏନ୍ତା କରସନ୍। ଦେଖୁନ୍, ସରିଗଲା ତାକର୍ ସମଧି ଭେଟ୍। ଏଟା ଫଟୋ ଫୁଟା ଟିକେ ଉଠଉଛନ୍ ଦୁଇ ସମଧି। ଆଉ ତାର୍ ପରେ ଇହାଚିନି ଝିଅକେ ଡାକ୍ ଦେବେ, ଝିଅ ମୁଡ଼ିଆ ଟିକେ ମାରବେ। ତାର୍ ମାନେ ଯେନ୍ ଯେନ୍ଟା ଦିଆ ହେଇଥିଲା ନା, ସବୁ ସେଟା ପିନ୍ଧିକରି ଝିଅଟା ଆସିଛନ୍। ଆଉ ଇଟା ମୁଡ଼ିଆ ମାରୁଛନ୍ ଜାତି ଲୋକକୁ, ଯେନ୍ ଜାତି ଲୋକ୍ ବସିଥିସନ୍, ଯେତେ ବଡ଼୍ ଲୋକ୍ ବସିଥିସନ୍, ଭଗବାନ୍ ଯେନ୍ ହେନୁ ପୂଜା ଯେନ୍ କରାହେଇଛେ, ସମସ୍ତିଙ୍କୁ ଚାରିଆଡ଼େ ମୁଡ଼ିଆ ଗୁଟେ ଗୁଟେ ମାରସନ୍। ଏଟା ଦେଖୁନ୍, ଚାଉଲ୍ ଫୁଲ୍ ଚଢ଼େଇ ଦେଲେ ସେନୁ, ଆଉ ମୁଡ଼ିଆଟେ ମାରବେ। ତାର୍ ପରେ ଜାତି ଲୋକକୁ, ବଡ଼୍ ଲୋକକୁ ସମସ୍ତିଙ୍କୁ ଭାଉଁରେ ମୁଡ଼ିଆ ମାରବେ। ଚାରିଆଡ଼େ ଯେ ଯେ ଲୋକମାନେ ଯେନ୍ ଥିସନ୍, ସମସ୍ତିଙ୍କୁ ଗୁଟେ ଗୁଟେ ମୁଡ଼ିଆ ମାରସନ୍। ଏଟା ଦେଖୁନ୍, ଆମର୍ ଥି ବି ଏନ୍ତା ହେସି, ଭଲ୍ ଲାଗ୍ସି ଏନ୍ତା ବିହାମାନେ, ପୁରା ପୁରା ମସ୍ତ ଲାଗ୍ସି। ଦେଖୁଥାଉନ୍, ମୁଇଁ ଆଗ୍କେ ଆଗ୍କେ ଯେନ୍ଟା ବି ହେଇପାରବା ମୁଇଁ ଦେଖଉଛେଁ। ଦେଖୁନ୍, ଚାରି ଦିଗ୍କେ ତାର୍ ମାନେ ଯେତେ ବି ବସିଛନ୍ ଆମର୍ ଇଆଡ଼େ ସମସ୍ତେ, ଆମ ପୁଅ ପାର୍ଟି ସମସ୍ତେ ଭାଉଁରେ ବସିଥିଲୁ ନା, ସେଥିର୍ଲାଗି ସବୁଆଡ଼େ ମୁଡ଼ିଆ ଗୁଟେ ଗୁଟେ ମାଇଲେ। ଆର୍ ତାର୍ ପରେ ଇହାଚିନି ତାହାକୁ ଯେନ୍ କିନି ଥାଲିରେ ଧରାବେ, ଫଲ୍ ମୂଲ୍ ନଡ଼ିଆ ନା, ତାର୍ ମାନେ ସେ ଯେନ୍ ଫଲ୍ ଦାନ୍ ବଲସନ୍, ଗୁର୍ ନଡ଼ିଆ ଧରାସନ୍ ବଲସନ୍, ସେଟା ମାନେ ଗୁଟେ ଥାଲିଟାକେ ଧରାବେ। ଆଉ ଝିଅକେ ସେଥି ଗୁଡ଼୍, ନଡ଼ିଆ, ଫଲ୍ ମୂଲ୍, ପଏସା ଯେନ୍ ଯେନ୍ଟା ଦେବାର୍ କଥା ସେଥି ଦେସନ୍। ଆଉ ଇନୁ ଧରାସନ୍, ଧରେଇ ସାଇଲା ପରେ ଫେନ୍ ଝିଅ ମୁଡ଼ିଆଟେ ମାରିଦେସନ୍ ତାହାକୁ, ତାପରେ ଘରକେ ନେଇଯିବେ। ଦେଖୁନ୍, ଏନ୍ତା କରି ସବୁ କରସନ୍। ଦେଖୁନ୍, ଭଲ୍ ଲାଗ୍ସି ଏନ୍ତା ରୀତି ରିବାଜ୍ ନା, ଆମର୍ ଓଡ଼ିଆ ବି, ଆମର୍ ସମ୍ବଲପୁରିଆ ବିହାରେ ଏନ୍ତା ହେସି। ଦେଖୁନ୍, ଏନ୍ତା କରି ଧରାସନ୍। ଏଟା ଫଟୋ ଘିଚୁଛନ୍ ବେଲେ ଇଆଡ଼େ ଟିକେ ମୁହଁ କରିଦେଇଛନ୍, ଫଟୋ ଫୁଟା ସବୁ ଉଠଉଛନ୍ ତ ସେଥିର୍ ଲାଗି ଇଆଡ଼େ ଦେଖ ବୋଇଲେ ବେଲେ ଇଆଡ଼େ ଦେଖିକିରି ଏଟା ଫଟୋ ଉଠେଇଛନ୍। ଆଉ ଏଟା ଧରେଇଦେଲେ, ତାର୍ ପରେ ମୁଡ଼ିଆଟେ ମାରିଦିଅ ବୋଲବେ, ମୁଡ଼ିଆ ଟିକେ ମାରିଦେବେ, ତାପରେ ଘରକେ, ତାର୍ ମାନେ କ୍ୱାର୍ଟରକେ ନେଇଯିବେ। ଏଟା ଦେଖୁନ୍, ମୁଡ଼ିଆଟେ ମାରିକିରି ତାପରେ ଯିବେ। ମୁଇଁ ବିହାକେ ବି ଯେନ୍ଟା ବି ହେଇପାରବା, ବିହାକେ ବି ମୁଇଁ ଗଲେ କେନ୍ତା ବିହା ବୁହି କରସନ୍ ଯେ ସବୁ ଟିକେ ମୁଇଁ ବି ଆପଣମାନଙ୍କର୍ ସାଙ୍ଗେ ସେୟାର କରମି। ଏଟା ତ ଥିଲା ଫଲଦାନ, ଯେନ୍ଟା କି ପିନ୍ଧାନି, ରିଙ୍ଗ ସେରିମନି ଯାହା ବି ହେସି, ଏଟା ଆଗୁ ଇଟା କରୁଛନ୍, ତାର୍ ପରେ ପଛେ ରିଙ୍ଗ ସେରିମନି ହେବା। ସେଟା କିନି ରିଙ୍ଗ ସେରିମନି ଟାଇମ୍‌କେ ମୁଇଁ ଟିକେ ରହି ନାଇଁ ପାରଲି। ଆଉ ଇଟା ଦେଖୁନ୍, ଯେନ୍ଟା ବି ପରସାଦ୍ ଇଟା କରିଛନ୍, ସବୁ ମିଠା ଫିଠା, ଫଲ୍ ମୂଲ୍ ସବୁକେ ଗୁଟେ ପରାତଟାକେ ଇଟା ମିଶଉଛନ୍। ତାର୍ ମାନେ ଯେତେବେଲେ ଖାଇ ବସବେ ନା, ସେ ଖାଇଲା ବେଲେ ଭୋଗ ଟିକେ ଟିକେ ସବକୁ ଦେବେ, ତାର୍ ମାନେ ସମସ୍ତେ ସେ ଭୋଗ ପାଇବେ। ଆଉ ଇଟା ଦେଖୁନ୍, ଇଟା ଭୁଆସନ୍ ଘର୍ ନିକେ ଇଟା ଟିକେ ଭେଟ୍ ପଡ଼ି ଆସ୍ଲୁ। ଆଉ ଇଟା ଫଟୋ ଟିକେ ହେଇଗଲୁ, ଭିଡିଓ ଟିକେ କରିଦେଲି। ଆଉ ଇଟା ଦେଖୁନ୍, ସବୁଟେ ଟିକେ ଟିକେ କରିଦେଇଛେଁ, ଯେନ୍ଟା ବି ହେଇପାରିଛେ। ବହୁତ ବଢ଼ିଆଁ ଭୁଆସନ୍, କଥାବାର୍ତ୍ତା କେତେ ବଢ଼ିଆଁ ହେଲେ। ଇଟା ଦେଖ, ତାକର୍ ଶାଶୁ ଆଉ ଇଟା ମୁଇଁ ହେଲେ ଆସନ୍ ଇଟା ହେମା ବଏଲି ଫଟୋ। ଏଟା ଭିଡିଓ ଟିକେ କରିଦେଇଛେଁ। ଆଉ ତାକର୍ ଝିଅ ପାର୍ଟି ଆଡ଼ୁ ଏଟା ଟିକେ ରିଲେସନ୍ ମୋର୍ ରହିଥିଲା ତ, ବେଲେ ତାକର୍ ତାର୍ ଆମର୍ ଚିହ୍ନା ଜଣ୍ ରହି ଭେଟ୍ ପଡ଼ିଗଲୁ, ବେଲେ ସେ ତାକର୍ ସାଙ୍ଗେ ଇଟା କଥାବାର୍ତ୍ତା ହେଇକରି ଭିଡିଓ ଟିକେ ଇଟା କରିଦେଇଛେଁ, ଦେଖୁନ୍। ଆଉ ତାର୍ ପରେ ଇହାଚିନି ଖାନା ପିନା ଷ୍ଟାର୍ଟ କରିଦେଲେ। ତାର୍ ପରେ ଖାନା ପିନା ସରିଗଲେ ତାପରେ ରିଙ୍ଗ ସେରିମନି ଷ୍ଟାର୍ଟ ହେବା। ବୋଇଲେ ଇଟା ଆମେ ଇଟା ଆଘୋ ଜେନ୍ଟସ୍ ଲୋକକୁ ବସେଇଦେଲେ, କାଣା କି ଯେନ୍ତା କଲେ ବି ଜାତି ହାତି ଲୋକ୍ ଆଘୋ ଟିକେ ବସାସନ୍, ତାପରେ ଆମେ ମାନେ ବସ୍ଲୁ। ଏଟା ଦେଖୁନ୍, ଆଇଟମ୍‌ରେ କାଣା କାଣା ହେଇଥିଲା। ବଢ଼ିଆଁ ହେଇଥିଲା, ଭଲ୍ ଆଇଟମ୍ କରିଥିଲେ। ଆଉ ଏଟା ସମସ୍ତେ ଆମେ ଖାଇ ବସିଛୁଁ। ବେଶୀ ଟିକେ କରି ନାଇଁ ପାରଲି ଖାଇଲା ବେଲେ, କାଁ କରିକି ବହୁତ୍‌ଟେ ଥିଲେ ତ, ସେଥିର୍ ଲାଗି ନାଇଁ କରିପାରିନୁ। ଆଉ ଏଟା ଦେଖୁନ୍, ଆଉ ଆମେ କିନି ଭୁଜି ଭୁଜା ଖାଇଦେଲୁ। 3 ବଜେକେ ପଲେଇ ଆସ୍ଲୁ। କାଁ କରିକି ଆଉ ଟିକେ ବି ରହିଥିତୁଁ, ସେ ରିଙ୍ଗ ସେରିମନି ନାଇଁ ହୋଇତେନ ଷ୍ଟାର୍ଟ। ଖାଇ ପିଇ ସାରିଥିଲେ, କର୍ମୁ ବଏଲେ, ଖାନା ପିନା ସରିଗଲେ କରବାର୍ ଅଛେ ବଏଲେ, ବେଲେ କିନି ଆମେ ଆଜ୍ଞାକର୍ ଯିବାର୍ ଥିଲା ଟୁର୍ ତ, ସେଥିର୍ ଲାଗି ଆମେ ପଲେଇ ଆସ୍ଲୁ। କାଁ କରି ସେ ତାକର୍ କାମ୍ ଅଛେ ଏତ୍କି ଯିବାର୍ଟା ବଡ଼େ, ସେଥିର୍ ଲାଗି କିନି କାମ୍ଟା ଆମେ ଯେନ୍ତି ହେଲେ ପଟାସୁଁ, ଯେନ୍କେ ବି ଆମର୍ ଯିବାର୍ ଆଏବାର୍ ଥିବା କିନି, ହେନ୍ତା ଟିକେ ଟାଇମ୍ ଟିକେ ବାହାର୍ କରି କରି ଜାନା ଆନା କରସୁଁ। କାମ୍ ବି ଜରୁରୀ ଆଏ ନା, ସେଥିର୍ ଲାଗି ବୋଲିକରି। ତାପରେ ଆମର୍ ତ ମେନ୍ କାମ୍ଟା ତ ସରିଗଲାନ, ଯାଉଁ, ପିନ୍ଧାନି ପୁନ୍ନା ତ ସରିଗଲାନ, ରିଙ୍ଗ ସେରିମନିରେ କାଣା ଅଛେ, କିଛି ନାଇଁ ବୋଲିକରି ଆମେ ତାହାକୁ କହିଦେଲୁ ଦାଦା ନାନୀ ଘରକୁ। ଆଉ ଫେନ୍ ବିହାକେ ଆସ୍ମୁ ନ, ଆଉ ବିହା ବେଲେ ପଛେ ରହେମୁ ପୁରା ଦିନଟା ବୋଇଲୁ ଯେ, ହଁ, ଠିକ୍ ଅଛେ ସିନେ ବୋଇଲେ। ଆଉ ତାହାକୁ କହି କୁହା କରି ଆମେ ପଲେଇ ଆସ୍ଲୁ। ଭଲ୍ ଲାଗଲା, ଭୁଲିଆ ମାନଙ୍କର୍ଟା ମୁଇଁ କେଭେ ନାଇଁ ଦେଖିଥାଇ, ଆଉ ବହୁତ ଖୁସ୍ ଲାଗଲା ଦେଖିକରି। ଆମର୍ କିନି ଏନ୍ତା ନାଇଁ ହୁଏ ଆମର୍ ମାନଙ୍କର୍ଟା, ତାକର୍ଟା ଟିକେ ବେଶୀ ହଉଛେ। ବେଶୀ ବେଲେ ବହୁତ୍ ଜିନିଷ୍ ଲାଗୁଛେ, ବହୁତ୍ ପ୍ରକାରର ମିଠା ଦେଖାଲି ତ ଆପଣମାନଙ୍କୁ କେନ୍ତା ବନେଇଛନ୍ ଯେ, କେତେ ଲଡୁ, କେତେ ପ୍ରକାରର ସବୁ ସବୁ ଦେଖାଲି। ମୁଇଁ ତ ଗନି ନାଇଁ ପାରଲି, ବହୁତ୍ ଥିଲା, ତଥାପି ମୁଇଁ 60, ହଁ, 60 ତ ଗନି ପାରଲି। ଆଉ ସିଆଡ଼େ ଯେନ୍ ନାଇଁ ଜେନ୍ଟସ୍ ମାନଙ୍କର୍ ଆଡ଼େ ଥିଲା, ମୁଇଁ ସେ ଫାଲର୍ଟା ଆଉ ନାଇଁ ଦେଖି ପାରିନ। ମୋର୍ ସାମ୍ନା ଆଡ଼େ ଯେତ୍କି ଥିଲା ମୁଇଁ ଟିକେ ଗନିଛେଁ, ମତେ ବହୁତ୍ ଭଲ୍ ଲାଗଲା। ଆଉ କିନି ଆମର୍ ରିଲେଟିଭ୍ ବି ବହୁତ୍‌ଟେ ଭେଟ୍ ପଡ଼ିଗଲୁ। ଝିଅ ଘର୍ ପାର୍ଟି ଆଡ଼ୁ ଆସିଥିଲେ, ତାକର୍ ସାଙ୍ଗେ ବି କଥାବାର୍ତ୍ତା ହେଇକରି ଭଲ୍ ଲାଗଲା। ଆଉ ସେମାନଙ୍କୁ ବି ଭେଟ୍ କରାମି ବିହା ବେଲେ, ହେଇପାରବା ବେଲେ। ମୁଇଁ ଭିଡିଓ କରବାର୍ଟା ମୁଇଁ ତାହାକୁ ନାଇଁ କହି ଆଉ ନାଇଁ କରିବି, କାଁ କରିକି ପସନ୍ଦ କରବେ ନା କରବେ, ସେଥିର୍ଲାଗି ମୁଇଁ ବିହା ବେଲେ ଭେଟ୍ ପଡ଼ଲେ ମୁଇଁ ସବକୁ ଭିଡିଓରେ ଆନ୍ମି ଆଉ କହି କରି ଆନ୍ମି, ଯାର୍ ପସନ୍ଦ ହେବା ମୁଇଁ କହେମି ଆଉ ଭିଡିଓ ଟିକେ କର୍ମି ବୋଲ୍ମି ଆଉ କହେମି। ଆଉ ମୋର୍ ଯେତ୍କି ବି ଅଛନ୍, ସାଙ୍ଗମାନଙ୍କୁ ଭିଡିଓରେ ଆନ୍ମି। ଭଲ୍ ଲାଗ୍ସି ଏନ୍ତା ବିହାଘର୍ ମାନଙ୍କୁ, ଏନ୍ତା କାମ୍ ମାନଙ୍କୁ ଭେଟ୍ ଘାଟ୍ ପଡ଼ଲେ ବଢ଼ିଆଁ ଲାଗ୍ସି। ଆଉ କିନି ଏନ୍ତା କାମ୍ ମାନେ ଗଲେ ଆଉ କେନ୍ତା କାମେ ଯିବି, ସୋଜ୍ ଆର୍ ତ ଯାଇ ନା ହୁଏ, ଆର୍ ସୋଜ୍ ହେଲେ ତ ଭେଟ୍ ଘାଟ୍ ପଡ଼ି ନା ହୁଏ, ସେଥିର୍ ଲାଗି ଆମେ ଏନ୍ତା କାମ୍ ମାନଙ୍କୁ ଯାଏସୁଁ। ଆଉ ଇଟା ମୁଇଁ ସନ୍ଧ୍ୟା ହେଇଗଲାନ, ରାତିର ଖାନା ବନାବାର୍ ଲାଗି ମୁଇଁ ରେଡ଼ି କର୍ମି ଯାଉଛେଁ କାଣା କାଣା। ମୋର୍ ଭିଡିଓଟା ମୁଇଁ ଆଜି ଇନୁ ଏଣ୍ଡ କର୍ମି। ଆଜିର ଭିଡିଓଟା କେନ୍ତା ଲାଗଲା ଯେ ଲାଇକ୍ଟେ କରିଦେବେ। ଯେନ୍ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ସବସ୍କ୍ରାଇବ୍ ନାଇଁ କରନ୍, ସବସ୍କ୍ରାଇବ୍ କରିଦେବେ, ସାଙ୍ଗମାନକର୍ ସାଙ୍ଗେ ସେୟାର କରବେ, କମେଣ୍ଟରେ କହେବେ କେନ୍ତା ଲାଗଲା ଯେ। ଆଉ ବି ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ତଲେ ଅଛେ ଘଣ୍ଟି ବଟନ୍‌କେ ଦବେଇ ଦେବେ, ଯେନ୍ଟା କି ମୁଇଁ ପହେଲା ଭିଡ଼ିଓ ଅପଲୋଡ଼ କଲେ କି ଆପଣମାନକର୍ ନିକେ ନୋଟିଫିକେସନ୍ ପହଞ୍ଚିଯିବା। ଆଉ ବି ନୂଆ ନୂଆ ଭିଡ଼ିଓ ଦେଖୁଥିବେ ମୋରଟା ସବୁବେଲେ, ମତେ ଟିକେ ସପୋର୍ଟ କରୁଥିବେ। ମତେ ଟିକେ ସପୋର୍ଟ କଲେ ମୁଇଁ ଆଗକେ ଯାଇପାରମି। ଦେଖୁନ୍, ମୋର୍ ଟିଟୁ କେନ୍ତା କଲେ କଲେ ମୋର୍ ଖନେ ବସିଛେ, ସବୁବେଲେ ମୋର୍ ସାଙ୍ଗେ ସାଙ୍ଗେ ଥିସି, ଏନ୍ତା କରୁଥିସି। ଉଥରେ ଦେବ ଗୁଡ଼ା ଭିତରେ ରହେନେ, ସେ ଦିହେଁ ସବୁବେଲେ ରହେସି। ହେଲା, ଏତ୍କି ଥି ରହେଲି, ବାଏ। ଫେନ୍ ଗୁଟେ ନୂଆ ଭିଡ଼ିଓରେ କାଲ୍‌କେ ଦେଖା ହେମା।